ହ୍ୟାଲୋ ଫ୍ରେଣ୍ଡସ୍, ଓମ୍ ନମଃ ଶିବାୟ, ଜୟ ମା ସମଲେଇ, ଜୟ ମା ବିଲେଇ ଗଡ଼େନ। ଆଉ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଯେନ୍ ଫ୍ରେଣ୍ଡସ୍ ମାନେ ଆମର୍ ଚ୍ୟାନେଲ୍କେ ପହିଲ କରି ଆସିଛନ୍ ଆଉ ଆମର୍ ସବୁ ସବସ୍କ୍ରାଇବର ଆଉ ଭିଉଅର୍ସ ମାନକେ ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ବହୁତ ବହୁତ ସ୍ୱାଗତ। ଫ୍ରେଣ୍ଡସ୍, ଆଜିକା ଆମେ ଯିମା ଅନ୍ଦାରୀ ପାହାଡ଼, ଯେନ୍ଟା କି ଅଛେ ଫ୍ରେଣ୍ଡସ୍, ଆମର୍ ଡୁରକାବାହାଲ ଗାଁ ପାଖେ ବାଗଡିହି ଫରେଷ୍ଟ ରେଞ୍ଜ ଅଣ୍ଡରରେ। ତ ଫ୍ରେଣ୍ଡସ୍, ଆପଣ ଦେଖିପାରୁଥିବେ। ତ ଚାଲୁନ୍ ଯିମା, ଅନ୍ଦାରୀ ପାହାଡ଼ଟା ଚଢ଼ିକିରି ମାଙ୍କର୍ନେ ପୂଜା କର୍ମା। ମା ଅନ୍ଧାରୀ ନିକେ ଯିବା ଲାଗି ଦୁଇଟା ରାସ୍ତା ଅଛେ। ଗୁଟେ ରାସ୍ତା ଅଛେ କୁଅଁରମାଲ ଗାଁ ଆଡ଼ୁ, ଆଉ ଗୁଟେ ରାସ୍ତା ଅଛେ ଡୁରକାବାହାଲ ଗାଁ ଆଡ଼ୁ। ଆଉ ଆମେ ଫ୍ରେଣ୍ଡସ୍ ଚଢ଼ୁଛୁଁ ଡୁରକାବାହାଲ ଗାଁ ଆଡ଼ୁ। ବହୁତଟେ ଲୋକ୍ ଆଇସଛନ୍ ମା ଅନ୍ଧାରୀ ଯାତ୍ରା ନିକେ। ଆଉ କରୋନା ପରେ ଇଟା ଫାଷ୍ଟ ଯାତ୍ରା ଏ, ଯେନ୍ଟା କି ଏତେ ଜାକଜମକରେ ହଉଛେ। ଯେନ୍ ଫ୍ରେଣ୍ଡସ୍ ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍ତ ବେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, କାଁ କରିକେ ବେଲେ ଆଗକେ ଆମର୍ ଯେନ୍ ନୂଆ ନୂଆ ଭିଡ଼ିଓ ସବୁ ଆସବା, ତାର୍ ନୋଟିଫିକେସନ୍ ଆପଣଙ୍କର୍ ନିକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ଫ୍ରେଣ୍ଡସ୍, ଭିଡ଼ିଓକେ ଲାଷ୍ଟ ଯାଏ ଦେଖିବେ ଆଉ ମତାମତ ଦେବେ, କେନ୍ତା ଲାଗଲା, କେନ୍ତା କଲେ ଆଉ ଭଲ୍ ଲାଗବା। ଆଉ ଫ୍ରେଣ୍ଡସ୍, ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ବହୁତ ମାତ୍ରାରେ ଲାଇକ୍ ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଫ୍ରେଣ୍ଡସ୍, ଇନୁ ଭୁଜିନି ସାଇଡ୍ ଗଲେ ମା ଅନ୍ଧାରୀର ଆସ୍ଥାନ ଅଛେ, ଆଉ ଡେଭ୍ରି ସାଇଡ୍ ଗଲେ ମା ବନଦୁର୍ଗାର ଆସ୍ଥାନ ଅଛେ। ଆଉ ଫ୍ରେଣ୍ଡସ୍, ଆମେ ଫାଷ୍ଟ ଯିମା ମା ଅନ୍ଧାରୀ ନିକେ, ଆଉ ସେଠାନେ ପୂଜା କରିଦେମା। ଆଉ ଯଦି ହେବା ତ ସେଠାନେ ପୂଜକ ମାନେ ଯେ ଯେ ଅଛନ୍, ସେମାନକେ ପଚାରିକିରି ବୁଝମା ଇନର୍ ମହିମା କାଣା ଅଛେ, କେନ୍ତା ଅଛେ। ଏଠାନେ ଅନ୍ଧାରୀ ମା କେନ୍ତା ପୂଜା ପାଇଲେ, ସେ ବାବଦ ନେଇକିରି ଆମର୍ ଦର୍ଶକ ମାନକେ ଟିକେ ବତାବାର୍ ଲାଗି ଚାହୁଁଛୁ। ବହୁତ ବଢ଼ିଆ ଆଜ୍ଞା। ଶୁଣନ୍ତୁ ଆଜ୍ଞା, ଏଇଟା ଯେତେବେଳେ ନା ଋତୁସାଗର ନାୟକ, ଦୀର୍ଘ ମୁଇଁ ଏଇଟା 28 ବରଷ ପୂଜକ ହେଇକିରି ମା ଅନ୍ଧାରୀକେ ପୂଜା କରି ଆଉଛେଁ। ସେ ଲାଗି 2-3 ବରଷ ଆଜ୍ଞା ଟିକେ ମାଇନସ୍ ହେଇଗଲା। ମା ଅନ୍ଧାରୀର ପୂର୍ବ ପରମ୍ପରା ଦିନୁ ଆସ୍ଥାନ ହେ, କିନ୍ତୁ ପୂଜା ନାଇଁ କରୁଥୁଁ। ଯେତେବେଲେ ସୁବ୍ରତ ନାୟକ ଇ ଜିନିଷଟା ଇ ପାହାଡ଼ ଜଙ୍ଗଲରେ ଯେତେବେଲେ ଆରମ୍ଭ କଲେ, ସେଦିନ ତାକେ ଆବିର୍ଭାବ ହେଇକିରି ସେନୁ ଆମେ ମା ଅନ୍ଧାରୀକେ ସେବା କରତେ ଲାଗୁଛୁ। ଆଜକେ 28 ବରଷ ହେଲା ଆଜ୍ଞା କରୁ। ଆଚ୍ଛା, ଏଠାନେ ମା ଇନେ ତ ଯାତ୍ରା ଦେଖବାର୍ ଲାଗି ହର୍ ଲୋକ୍ ଆଉଛନ୍, ଏତେ ଦୁଃଖୀ କଷ୍ଟି ଆଉଛନ୍ ଆଜ୍ଞା। ହର୍ ମଙ୍ଗଳବାର ମୁଇଁ 12 ମାସେ 52 ମଙ୍ଗଳବାର ଚଢ଼ସି ଆଜ୍ଞା ଇ ପାହାଡ଼କେ। ଖରା, ବର୍ଷା, ଶୀତ ସବୁବେଲେ ମୁଇଁ 52 ଥର ଚଢ଼ସି। ଆଉ ଦୁଃଖୀ କଷ୍ଟି ଯାହା ଯେନ୍ ପବ୍ଲିକର ଯେତେ ଦୁଃଖ ଅବସ୍ଥା, ଦୁଃଖୀ କଷ୍ଟି, ବିହା ଚୁରା ହଉ, ଛୁଆ ପିଲା ହଉ, ରୋଗ ପାଗ ହଉ, ଇ ସବୁରେ ଆଉଛନ୍। ସବକେ ମା ପୁରା ଶାନ୍ତି ଦିଗ୍ଦର୍ଶନ ଦଉଛନ୍ ଆଜ୍ଞା। ସେଥିର୍ ଲାଗି ହିଁ ମା'ଙ୍କର ଜୟଗାନଟା ସବୁଦିନ ଲାଗି ବଜାୟ ରହୁଛେ। ଆଚ୍ଛା, ଏଠାନେ ଅନ୍ଧାରୀ ମା'ଙ୍କର ପୂଜା କାଏଁଥି ଲାଗି ହେସି? ଇ ଅନ୍ଧାରୀ ମା'ଙ୍କର ପୂଜା ଆଜ୍ଞା, ଇ ଲୋକ ବାକଙ୍କର ପବ୍ଲିକ ଲାଗି ଯେନ୍ ଅସୁବିଧାଟା ସୁବିଧା ପାଉଛନ୍, ସେଥିର୍ ଲାଗି ହିଁ ମା ଅନ୍ଧାରୀକେ ପୂଜା ସଭେ କରୁଛୁ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ସେଥିର୍ ଏଇଟା ବି ନେଲେ ତ ଟିକେ ପିକ୍ଚର। ଗରମ ମାନେ ଖାନା ଖୁନି ଖାଇଲେ। ଧ୍ରୁବ ଆଜ୍ଞାର ପୁଅ। ଆଚ୍ଛା, ଏଠାନେ ଅନ୍ଧାରୀ ମା କେଭେନୁ ପୂଜା ପାଉଛନ୍? ପୂଜା ଆଜ୍ଞା ବହୁତ ବୁଢ଼ା ମାନେ ଅମର ପାଉଛନ୍ ଆଜ୍ଞା। ଆଚ୍ଛା, ଏଠାନେ ଅନ୍ଧାରୀ ମା'ଙ୍କର ମହିମା କାଣା ଅଛି? ଯେନ୍ଟା କହିଲେ ଆଜ୍ଞା, ଛୁଆ ପିଲା ହଉ କି ଯିଏ ଆଁଖ୍ ନି ଦିଶଲା ଆଜ୍ଞା, ଆଁଖ୍ ଯଦି ନି ଦିଶବା, ସେଟା ବି ଯଦି ଆଇଲେ ଆଜ୍ଞା, ମା ଦୟାରେ ଆଁଖ୍ ଦିଶବା। ଯେନ୍ ଅସୁବିଧା ଆଜ୍ଞା, ଯାହାର ଯେନ୍ ଅସୁବିଧା ହେଲେ ସେଟା ସବୁ କ୍ଲିୟର ହେଇଯିବ। ସେଥିର୍ ଲାଗି ଆଜ୍ଞା ଫ୍ରି ମଙ୍ଗଳବାର ଆମେ ପୂଜା କରୁଛୁଁ, ମଙ୍ଗଳବାର ମଙ୍ଗଳବାର। ହେଲେ ବସ୍ତି ମାନେ ଆଉଛନ୍ ବେଲେ ଆଜ୍ଞା, ଆମର ପୂଜା ନି କଲେ ଚଲବାର୍ ନି। ତାମାନେ ଏଠାନେ ସବୁ ମଙ୍ଗଳବାର ତାମାନେ ମା'ଙ୍କର ନେ ପୂଜା ହଉଛେ? ହଁ, ସବୁ ମଙ୍ଗଳବାର। ଆଚ୍ଛା। ବସ୍ତି ମାନେ ଆଜ୍ଞା କାହିଁ ରାଉରକେଲା, କାହିଁ ରାଜଗାଙ୍ଗପୁର, କାହିଁ ସୁନ୍ଦରଗଡ଼, କାହିଁ ସେ ଭୁବନେଶ୍ୱର, ଏନ୍ତା କଟକ, ଇଆଡ଼ୁ ଆଉଛନ୍ ଆଜ୍ଞା। ସେମାନେ ଆଜ୍ଞା ସପନା ପାଇକି ଯାଉଛନ୍। ଆଚ୍ଛା, ମା ସପନା ଦଉଛନ୍ ତାମାନେ? ହଁ, ହଁ, ସପନା ଦେବେ ଆଜ୍ଞା। ସପନା ଦେଲେ ସେମାନେ ଭକ୍ତମାନେ ସବୁ ଏଠାନିକେ ଆସୁଛନ୍? ସପନା ଯଦି ଇଏ କରିବେ, ସେମାନେ ପୁରା ପଳେଇ ଆଇବେ ନିକେ। ଆଚ୍ଛା। ମାନେ ସେନ୍ତା ବୋଲିକି ଆମକୁ ସବୁ କହୁଛନ୍ ସେମାନେ। ବୋଇଲେ ଆମେ ଜାନୁଛୁ ଆଜ୍ଞା। ଏଖେନ୍ କିଏ ସାତଟା ନଡ଼ିଆ, କିଏ 21ଟା ନଡ଼ିଆ, ଆଜ୍ଞା, କହିଛନ୍। ମୋର୍ ଏନ୍ତା ସେନ୍ତା ଭଲ୍ ହେଇଗଲା ବୋଇଲେ ଆଜ୍ଞା, ନଡ଼ିଆ ପାଞ୍ଚଟା କି ସାତଟା କି କିଏ ବୁକା ପଟେ ବୋଇଲେ ବି ଆଜ୍ଞା, ସେଟା ଇଏ କରୁଛନ୍। ସେଥିର୍ ହେତି ଆଜ୍ଞା ତାର୍ ପ୍ରଭାବଟା ବେଶୀ ହେଇଗଲା। ଆଉ ସୁବ୍ରତ ଆଜ୍ଞା ଯଦି ଉପରେ ନି କରିତା, ସପନା ନି ହେଇତା ଆଜ୍ଞା, ଆମେ ଇଟା ନି କରିଥି। ତାମାନେ ଆଗେ କରଲେ ଆମେ ପଛେ କରିଥିଥାନ୍ତି। ଆଚ୍ଛା, ଏ ସୁବ୍ରତ ଆଜ୍ଞା ତାମାନେ ଏଠାନର ସୂତ୍ରଧାର, ତାମାନେ ତାହାକେ ମା ସପନା ଦେଇଛନ୍। ହଁ, ହଁ, ଦେଲେ ଆଜ୍ଞା କରଲେ ବେଲେ। ତାର୍ ପରୁ ତାପରେ ଏଠାନେ ପୂଜା ଆରମ୍ଭ ହଉଛେ। ହଁ। ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ନମସ୍କାର। ଜଲଦି ଆସ, ବନ୍ଦ ହେବା। ଜଲଦି ଆସ। ଶୁନଲେ ଫ୍ରେଣ୍ଡସ୍, ପୂଜକ ଋତୁସାଗର ନାୟକ ଆଉ ଜୟକୃଷ୍ଣ ନେଟି ଆଜ୍ଞା କାଣା କହେଲେ, ଇନେ ମାଙ୍କର ଆସ୍ଥାନଟା ବହୁତ ପୁରୁଣା ଅମଲନୁ ଅଛେ। ଇନେ ମା ଅନ୍ଧାରୀଙ୍କର ପୂଜା କରବାର୍ ଲାଗି ପାଞ୍ଚ ଜଣ ଦେହେରୀ ଅଛନ୍, ଆଉ ସେମାନେ ହେଲେ ଋତୁସାଗର ନାୟକ, ଜୟକୃଷ୍ଣ ନେଟି, ପରୀକ୍ଷିତ କାଲୋ, ଯଶୀନ୍ଦ୍ର ବୁମରା ଆଉ ପବିତ୍ର ପ୍ରଧାନ। ଆଉ ଇ ସମସ୍ତେ ଗଣ୍ଡ ସମ୍ପ୍ରଦାୟର ଆନ୍। ଇ ଜାଗାର ଫାଉଣ୍ଡର ହଉଛନ୍ ସୁବ୍ରତ ନାୟକ। ଆଉ ତାଙ୍କର୍ ବାବଦରେ ବେଶୀ କିଛି ତ ନାଇଁ ଜାନି। ଆଉ ନେକ୍ସଟ ଇୟର ଯେତେବେଲେ ଆସ୍ମା, ସେତେବେଲେ ସୁବ୍ରତ ନାୟକଙ୍କର ବାବଦରେ ସବିଶେଷ ଜାନ୍ମା। ଆଉ ଇଟା ହଉଛନ୍ ସୁବ୍ରତ ନାୟକ। ଇଟା ହଉଛେ ମା ବନଦୁର୍ଗାଙ୍କର ଆସ୍ଥାନ, ଯେନ୍ଠାନେ କି ମା ବନଦୁର୍ଗା ପୂଜା ପାଉଛନ୍। ବହୁତ ବଢ଼ିଆ ଲାଗଲା ଅନ୍ଧାରୀ ପାହାଡ଼ ଯାତ୍ରାଟା। ଆଉ ଫ୍ରେଣ୍ଡସ୍, ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ବତାବେ। ଆଶା କରୁଛେଁ ଫ୍ରେଣ୍ଡସ୍, ଆପଣମାନକେ ବ୍ଲଗ୍ଟା ଭଲ୍ ଲାଗିଥିବା। ଆଉ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଏନ୍ତେ ନୂଆ ନୂଆ ଭିଡ଼ିଓ ସବୁ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ସବସ୍କ୍ରାଇବ୍ କରିଦଉନ୍। ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, କାଏଁ କରିକେ ବେଲେ ଆଗକେ ଆମର୍ ଯେନ୍ ନୂଆ ନୂଆ ଭିଡ଼ିଓ ସବୁ ଆସ୍ବା, ତାର୍ ନୋଟିଫିକେସନ୍ ଆପଣଙ୍କ ନିକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ଫ୍ରେଣ୍ଡସ୍, ଆପଣମାନଙ୍କର ସପୋର୍ଟ ଆଉ ଭଲ୍ ପାଇବାର ମିଲଲେ ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ଆହୁରି ଆଗକେ ନେମା। ତ ପ୍ଲିଜ୍ ଫ୍ରେଣ୍ଡସ୍, ବ୍ଲଗ୍କେ ବହୁତ ମାତ୍ରାରେ ଦେଖୁନ୍ ଆଉ ଆପଣମାନଙ୍କର ସପୋର୍ଟ ଦେଖାଉନ୍ ଆଉ ଭିଡ଼ିଓ ସବୁ ସାଙ୍ଗସାଥି ମାନଙ୍କର ସାଙ୍ଗେ ବହୁତ ମାତ୍ରାରେ ସେୟାର କରୁନ୍। ତ ଫ୍ରେଣ୍ଡସ୍, ନେକ୍ସଟ ବ୍ଲଗ୍ରେ ଭେଟମା। ଜୟ ମା ବିଲେଇ ଗଡ଼ିଆନ, ଜୟ ମା ଅନ୍ଧାରୀ, ଜୟ ମା ବନଦୁର୍ଗା।